ସମସ୍ତଙ୍କୁ ପହିଲା ତ ସେବା ଜୁହାର। ଆପଣମାନେ ଯେନ୍ ଭିଡିଓଟା ଦେଖୁଛନ୍, ଇଟା ହଉଛେ ଢେକିମୁଡ଼ା, ଯେନ୍ଟା କି ପାଇକମାଲ ବ୍ଲକ, ଡିଷ୍ଟ୍ରିକ୍ଟ ହେଉଛେ ବରଗଡ଼। ଆଉ ଇନର୍ ଅବସ୍ଥାଟା ଦେଖିପାରୁଥିବେ, ଢେକିମୁଡ଼ାର ଅବସ୍ଥାଟା କେନ୍ତା ହାଲତ ହେଇଛେ, ଆଉ ଇନର୍ ଅସୁବିଧାର ସାମ୍ନା କରୁଛନ୍ ଢେକିମୁଡ଼ାର ଗ୍ରାମବାସୀ ମାନେ। ଆପଣକେ ଇ ଭିଡିଓଟା ବୋଧେ ଆପଣ ଇ ଜାଗାରେ ସାମ୍ନା କରି ସାରିଥିବେ ଇନର୍ ଅସୁବିଧାର। କିଛି ଦିନ ହେଲା, ଆଜି ସାଙ୍ଗେ 3-4 ବର୍ଷ ନୁ ଅଧିକ ହେଇ ସାରିଲାନ, ଇ ଜାଗାଟା ଏନ୍ତା ହିଁ ରହି ପଡ଼ିଛେ। କିଛି ରିପେୟାର କରା ନାଇଁ ଯିବାର କି କିଛି ଜହ ନାଇଁ ହେଲେ ବି କିଛି ପିଚୁର ସୁବିଧା କରାଯାଉ ବୋଲିକିନା ସରପଞ୍ଚ ଆଜ୍ଞାକେ ଅନୁରୋଧ କରୁଛେଁ। ଆଜ୍ଞା, ଆପଣମାନେ ତ ଭିଡିଓକେ ଦେଖିପାରୁଥିବେ। ଆପଣମାନେ ଜିରୋ ଗ୍ରାଉଣ୍ଡରେ ଯଦି ଭିଡିଓକେ ଦେଖବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନେ କମେଣ୍ଟ କରୁ, 50ଟା ଯଦି କମେଣ୍ଟ କଲେ ତାହେଲେ ମୁଇଁ ଜିରୋ ଗ୍ରାଉଣ୍ଡକେ ଯାଇକିନା ଭିଡିଓଟା ବନେଇକିନା ଆପଣମାନକେ ଦେଖାମି। ଆଉ ଇନର୍ ହାଲତଟା ଏନ୍ତା ହେଇସାରିଛେ, ଆପଣ ଯେତେବେଲେ ବି ଯିବେ କାଦୋ ଆଉ ପାଣିଟା ଭରି ରହିଛେ। ଆଉ ଇନ ଜହ କରି କହେମା ବେଲେ ଇନ ଯେନ୍ କିଛିଟା ଘର୍ ଅଛନ୍, ସେ ଘର୍କେ ପାଣିଟା ବି ଭିତରକେ ପଶି ଯାଉଛେ। କିଛି ଯଦି ବର୍ଷା ହେଲା, ଟିକେ ଅଧିକ ଯଦି ବର୍ଷା ହେଲା ବେଲେ ପାଣିଟା ଘର୍ ଭିତରକେ ଢୁକି ଯାଉଛେ ବୋଲିକିନା ଅଭିଯୋଗ କରିଥିଲେ ଗୁଟେ ଭାଇଟେ। ଆଉ ଭାଇଟେ ଇଟା ଭିଡିଓ ପଠେଇଛନ୍। ଆଉ ଆପଣମାନକେ ବସ୍ ଏତ୍କି ଅନୁରୋଧ କରୁଛେଁ, ଭିଡିଓକେ ଜହ ଜହ ସେୟାର କରୁନ୍, ଯେନ୍ତା କି ପ୍ରଶାସନ ପାଖକେ ପହଞ୍ଚି ଯାଉ, ବରଗଡ଼ ପ୍ରଶାସନ କିମ୍ବା ପାଇକମାଲ ପ୍ରଶାସନ କିମ୍ବା ଇନର୍ ସରପଞ୍ଚ ଆଜ୍ଞା ପାଖକେ। ଭିଡିଓରେ ଯଦି ଦେଖୁଛନ୍, ତାହେଲେ ଇ ଉପରେ ଆପଣ ମତାମତ ଟିକେ କମେଣ୍ଟ ବକ୍ସରେ ଜଣାବେ ଆଜ୍ଞା। ଆଜିକେ ହେଇଗଲାନ 3-4 ବର୍ଷ ନୁ ଅଧିକ ହେଲାନ, ମୁଇଁ ବି ସେ ଜାଗା, ସେ ରାସ୍ତାରେ ଯାଏ ଆସ କରୁଛେଁ, ମତେ ବି ଜଣା ଅଛେ ଇ ଜାଗାଟା କେବେରୁ ଖରାପ ହେଇଛେ। ଆଉ କେଁ ଯେ ଇ ଜାଗାଟା, ଇନର୍ ରାସ୍ତାଟା ବନା ନାଇଁ ହେବାର୍, ସେଟା ଆପଣ ଯଦି ଭିଡିଓଟା ଦେଖୁଛନ୍, ତାହେଲେ କମେଣ୍ଟ ବକ୍ସରେ ଜଣାବାର୍ ଲାଗି ନାଇଁ ଭୁଲବେ। ଆପଣକେ ଯଦି ଭିଡିଓକେ ଯଦି ଦେଖୁଛନ୍, ତାହେଲେ ସେୟାର କରିଦଉନ୍, ଆଉ ଯେନ୍ ମାନେ ବି ଫଲୋ ନାଇଁ କରବାର୍, ଗୋଟେ ଫଲୋ କରିଦଉନ୍।